ଆଜି ମୁଇଁ ଆପଣମାନଙ୍କର ଲାଗି ମାତ୍ର 10 ମିନିଟରେ ବନି ଯାଉଥିବା ଗୋଟେ ପିଠାର ରେସିପି ସେୟାର କରବି। ଆଗାଡ଼ି ଆସୁଛେ ଦଶହରା। ଦଶହରାରେ ସମସ୍ତଙ୍କର ଘରେ ଗେଷ୍ଟ ତ ଆସୁଥିବେ, ତ ଆପଣମାନେ ନିହାତି ଭାବେ ଇ ପିଠାକେ ଟ୍ରାଏ କରବେ, ସମସ୍ତେ ବହୁତ ପସନ୍ଦ କରବେ। ଫୁଲକା ଫୁଲକା ଇ ପିଠା ଦେଖବା ଲାଗି ଯେତକି ସୁନ୍ଦର ଲାଗୁଛେ ନା, ଖାଇବାର ଲାଗି ସେତେ ବଢିଆ ଲାଗ୍ସି। ଥରେ ଆପଣ ଇ ପିଠାକେ ବନେଇ ଦେଖବେ ନା, ସବୁବେଲେ ଆପଣ ବନାବାର ଲାଗି ପସନ୍ଦ କରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନଟାକେ ପ୍ରେସ୍ କରିଦେବେ ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ତ ଇ ଟେଷ୍ଟି ପିଠାକେ ବନାବାର ଲାଗି ଫାର୍ଷ୍ଟ ମୁଇଁ ଇନେ ଗୁଟେ ବାଉଲଟେ ନେଇଛେଁ। ବାଉଲରେ ମୁଇଁ 1 ଗିନା ମୁଇଁ ମଇଦା ଦେବି। ମଇଦା ଜାଗାରେ ଆପଣ ଅଟା ବି ନେଇ ପାରବେ। ଆଉ ଇନେ ସବୁ ସାମଗ୍ରୀକେ ମାପିକରି ନେବାର ଲାଗି କେନ୍ସି ବି ଗୁଟେ ଗିନାଟେ ସେଟ୍ କରି ନେବେ, ୟା ତ ମେଜରିଂ କପର ବି ଆପଣ ୟୁଜ କରି ପାରବେ। ଇନେ ଯେନ୍ ଗିନାରେ ମୁଇଁ ମଇଦାଟା ନେଇଥିଲି, ସେଇ ଗିନାରେ ଅଧା ଗିନା ମୁଇଁ ଇନେ ସୁଜି ନଉଛେଁ। ସୁଜିକେ ଦେଇ ସାରଲା ପରେ ଇନେ ଆମେ ଗୁଡ଼ର ବ୍ୟବହାର କରମା। ଆପଣ ଚାହିଁବେ ବୋଲେ ଚିନି ବି ଆପଣ ଏଡ୍ କରି ପାରବେ। ଯଦି ଗୁଡ଼ ଦେବେ ତ ଆମେ ତାକେ ମେଲ୍ଟ କରମା। ତ ଇନେ ମୁଇଁ ଅଧା ଗିନା ମୁଇଁ ଗୁଡ଼ ନେଇଛେଁ। ଗୁଡ଼କେ ମେଲ୍ଟ କରବାର ଲାଗି ଇନେ ଅଧା ଗିନା ମୁଇଁ ପାଣି ଦଉଛେଁ। ଏବେ ଆମେ ଗ୍ୟାସକେ ଅନ୍ କରମା ଆଉ ଗୁଡ଼କେ ଆମେ ମେଲ୍ଟ ହେବାର ଲାଗି ଛାଡିଦେମା। ଇନେ ଧ୍ୟାନ ରଖବେ, ଗୁଡ଼କେ ଖାଲି ମେଲ୍ଟ କରବେ। ଗୁଡ଼ର କ୍ୱାଣ୍ଟିଟି ଆପଣ କମ ଅଧିକା କରି ପାରବେ। ଯଦି ଆପଣ ଚାହିଁବେ ବେଲେ ଗୁଡ଼ ଜାଗାରେ ଆପଣ ଚିନିର ବ୍ୟବହାର ବି କରି ପାରବେ, କିନ୍ତୁ ଗୁଡ଼ରେ ଟିକେ ଟେଷ୍ଟ ବହୁତ ବଢିଆ ଲାଗ୍ସି, କେନ୍ସି ବି ଆପଣ ପିଠା ବନଉଛନ୍। ଇନେ ଗ୍ୟାସର ଆଁଚଟାକେ ଆପଣ ଲୋ ଟୁ ମିଡିୟମରେ ରଖିଦେବେ ଆଉ ପାଣିଟାକେ ଭଲ ଭାବେ ଟିକେ ଫୁଟବାର ଲାଗି ଛାଡିଦେବେ। ଆଉ ଗୋଟେ ସ୍ପାଚୁଲା ନେଇଯିବେ ୟା ତ ଗୋଟେ ଚାମୁଚରେ ଆପଣ ଯେତକି ବି ଗୁଡ଼ ଅଛେ ସେଟାକେ ଟିକେ ମେଲ୍ଟ କରବାର ଲାଗି ଭଲ ଭାବେ ଟିକେ ପ୍ରେସ୍ କରିଦେବେ, ତାକି ଆମର ଯେନ୍ ଗୁଡ଼ ଅଛେ ପାଣିରେ ଭଲ ଭାବେ ମିକ୍ସ ହେଇଯିବା। ତ ଇନେ ଦେଖି ପାରୁଥିବେ, ମୁଇଁ ଗ୍ୟାସ ବନ୍ଦ କରିଦେଇଛେ ଆଉ ଗୁଡ଼ ବି ଭଲ ଭାବେ ମେଲ୍ଟ ହେଇଯାଇଛେ। ତ ଏବେ ଆମେ ତାକେ ଟିକେ ହାଲକା ଥଣ୍ଡା କରମା। ଥଣ୍ଡା ହେଲା ପରେ ଆମେ ଗୋଟେ ଜାଲିଟେ ନେମା, ଚା ଛଣାଟେ, ଆଉ ସେଥିରେ ଆମେ ଛାଣି କରି ଆମେ ଗୁଡ଼ଟାକେ ଏଡ୍ କରିଦେମା। ଗୁଡ଼ର ପାଣିଟାକେ ଦେଇ ସାରିଲା ପରେ ଆମେ ଇନେ ଭଲ ଭାବେ ଗୋଟେ ବେଟରଟେ ରେଡି କରମା। ତ ଇନେ ଦେଖି ପାରୁଥିବେ, ଟିକେ ଶୁଖା ଲାଗୁଛେ, ତ ମୁଇଁ ଆଉ ପାଣି ଦେବି, ଗୁଡ଼ ପାଣିଟାକେ, ଆଉ ତାକେ ଭଲ ଭାବେ ଗୋଟେ ବେଟରଟେ ଆମେ ରେଡି କରିଦେମା। ଇନେ ବେଟର ଟିକେ ପତଲା ରହିବା, ବେଶୀ ବି ପତଲା ନି। ମୁଇଁ ଆପଣକେ ଦେଖାବି ଲାଷ୍ଟରେ ତାର କନସିଷ୍ଟେନ୍ସି। ତ ଇନେ ଦେଖି ପାରୁଥିବେ, ଗୋଟେ ସ୍ପାଚୁଲା ହଉ ୟା ତ ଗୋଟେ ଚାମୁଚରେ ଆପଣ ଭଲ ଭାବେ ତାକେ ଫେଟି ନେବେ। ଯେତକି ବଢିଆ ଭାବେ ଫେଟବେ, ଇ ଜାଗାରେ ଆପଣଙ୍କର ପିଠା ସେତେ ବଢିଆ ଫୁଲବା। ଆଉ ଇନେ ଦେଖି ପାରୁଥିବେ, ବେଟରରେ ଟିକେ ହାଲକା ଲମ୍ପସ ବନୁଛେ, ତ ଆପଣ ଗୋଟେ ସ୍ପାଚୁଲାରେ ଆପଣ ଭଲ ଭାବେ ଟିକେ ତାକେ ମିକ୍ସ କରିନେବେ ଆଉ ବହୁତ ବଢିଆ ସ୍ମୁଥ ବେଟରଟେ ଆପଣ ରେଡି କରବେ। ଇନେ ଦେଖି ପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ଏବେ ଆମେ ତାକେ କଭର କରିଦେମା, ଯେହେତୁ ଆମେ ସୁଜି ଦେଇଛୁଁ, ସେଟାକେ ଫୁଲବା ଲାଗି ଟିକେ ଟାଇମ ଲାଗବା। ତ ବେଟରକେ ଆମେ ଇନେ 10ରୁ 15 ମିନିଟ ଛାଡିଦେମା ରେଷ୍ଟରେ, ତାକି ଆମର ସୁଜି ଭଲ ଭାବେ ଫୁଲି ଯିବା। ଇନେ 15 ମିନିଟ ପରେ ମୁଇଁ ଆପଣକେ ଦେଖଉଛେ। ଇନେ ଦେଖି ପାରୁଥିବେ, ସୁଜି ଭଲ ଭାବେ ଫୁଲି ଯାଇଛି ଆଉ ବେଟର ବହୁତ ବଢିଆ ସଫ୍ଟ ହେଇଯାଇଛି। ଇନେ ବେଟରକେ ଫେଟବା ଲାଗି 10 ମିନିଟ ଲାଗି ଯିସି। ଆପଣ ଭଲ ଭାବେ ବେଟରକେ ଫେଟବେ। ଇନେ ଦେଖି ପାରୁଥିବେ, ବେଟର ଆମର ପୁରା ଭାବେ ରେଡି ହେଇଯାଇଛି। ବେଟର ଇନେ ରେଡି ହେଲା ପରେ ଆପଣକେ ମୁଇଁ ଦେଖଉଛେ, ବେଟରର କନସିଷ୍ଟେନ୍ସି ଆପଣ ଏତକି ରଖବେ। ତାନୁ ଆପଣ ପତଲା ନି କରବେ ନା ତାନୁ ଆପଣ ଗାଢା ବି ନି କରବେ। ଇନେ ବେଟର ରେଡି ହେଲା ପରେ ମୁଇଁ ଇନେ ଫାଲେ ନଡିଆକେ କୋରି କରି ନଉଛେ, ବହୁତ ବଢିଆ ଟେଷ୍ଟି ଲାଗ୍ସି। ଆପଣ ଇନେ ନଡିଆକେ ଛୋଟ ଛୋଟ କାଟି କରି ବି ଆପଣ ଦେଇ ପାରବେ। ମୁଇଁ ଇନେ କୋରି କରି ନେଇଛେ। ଏବେ ଇନେ ଫ୍ଲେଭର ଲାଗି ମୁଇଁ ଇଲାଚି ପାଉଡର ନଉଛେ, କୁଟି କରି ନେଇଛେ ତିନଟା ଇଲାଚିକେ, ଆପଣ ପାଉଡର ବି ଏଡ୍ କରି ପାରବେ। ତାର ସାଙ୍ଗେ ମୁଇଁ ଟିକେ ନୁନ୍ ଦଉଛେ, ନୁନ୍ ଦେଲେ ବହୁତ ବଢିଆ ଟେଷ୍ଟି ଲାଗ୍ସି। ଏବେ ମୁଇଁ ଇନେ ନଉଛେ ଗୋଲମରିଚ ପାଉଡର, ଗୋଲମରିଚକେ ଆପଣ କୁଟି କରି ବି ଦେଇ ପାରବେ। ସବୁଟାକେ ଦେଇ ସାରିଲା ପରେ ଆମେ ତାକେ ଭଲ ଭାବେ ମିଶେଇ ଦେମା। ତ ଇନେ ଦେଖି ପାରୁଥିବେ, ଗୋଟେ ସ୍ପାଚୁଲାରେ ମୁଇଁ ଭଲ ଭାବେ ତାକେ ଗୋଲେଇ ଦଉଛେ। ଇନେ ଭଲ ଭାବେ ଗୋଲେଇ ସାରିଲା ପରେ ଆପଣ ଦେଖି ପାରୁଥିବେ ବେଟରର କନସିଷ୍ଟେନ୍ସି। ସାଙ୍ଗମାନେ, ଭିଡିଓଟାକେ ଏବେ ଯାଏ ଦେଖି ସାରିଲେନ ଆଉ ଭିଡିଓ ଯଦି ଭଲ ଲାଗୁଥିବା ତ ଭିଡିଓକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିନେବେ। ମୁଇଁ ନୂଆ ନୂଆ ଭିଡିଓ ଆପଣମାନଙ୍କର ଲାଗି ଅପଲୋଡ କରସି। ଆଶା କରୁଛେ କି ଆପଣମାନକେ ମୋର ସବୁ ଭିଡିଓ ଭଲ ଲାଗୁଥିବା। ତ ଇନେ ବେଟର ରେଡି ହେଇ ସାରିଲା ପରେ ମୁଇଁ ଇନେ ସାଇଡରେ ମୁଇଁ ଗ୍ୟାସରେ ଚଢେଇ ଦେଇଛେ ତେଲ ଗରମ ହେବାର ଲାଗି। ଇନେ ତେଲକେ ଆପଣ ଭଲ ଭାବେ ଗରମ ହେବାର ଲାଗି ଛାଡିଦେବେ ଆଉ ଗ୍ୟାସର ଆଁଚଟାକେ ଆପଣ ମିଡିୟମରେ ରଖିଦେବେ। ଏବେ ବେଟରରୁ ଆମେ ଗୋଟେ ଚାମଚ ନେମା ଆଉ ତେଲରେ ଆମେ ଦେଇଦେମା। ତ ଇନେ ଗୋଟେ ଗୋଟେ ଚାମଚ ହିଁ ଦେବେ, ବେଶୀ ବଡ ବଡ ନି କରବେ, ପିଠା ଆମର ଦେଖବା ଲାଗି ବି ସୁନ୍ଦର ଲାଗବା। ତ ଇନେ ଦେଖି ପାରୁଥିବେ, ମୁଇଁ ଗୋଟେ ଚାମଚ ଦେଇ ଦେଇଛେ। ଆଉ ପ୍ୟାନରେ ଯେତକିଟା ପିଠା ଆସବା ଆପଣ ସେତକି ଦେବେ, ବେଶୀ ନି ଦେବେ, କାଏଁଯେ କି ପଲଟାଲା ବେଲେ ବି ଅସୁବିଧା ହେସି। ତ ଇନେ ଦେଖି ପାରୁଥିବେ, ମୁଇଁ ତିନଟା ଦେଇଛେ, ତାନୁ ଆଉ ବେଶୀ ମୁଇଁ ନି ଦିଏ। ଯଦି ଆପଣଙ୍କର ପ୍ୟାନ ଯଦି ବଡ ଥିବା ତ ଆପଣ ଆଉ ବି ଦେଇ ପାରବେ। ଇନେ ବେଟରକେ ଦେଇ ସାରିଲା ପରେ ଆମେ ତାର ଉପରେ ତେଲ ଟିକେ ଟିକେ ଦେଇଦେମା, ତାକି ଆମର ଯେନ୍ ପିଠା ଅଛି ସେଟା ଭଲ ଭାବେ ଫୁଲବା। ତ ଇନେ ଦେଖି ପାରୁଥିବେ, ତେଲ ଯେତେବେଲେ ପିଠା ଉପରେ ମୁଇଁ ଦଉଛେ ସେଟା ଟିକେ ହାଲକା ହାଲକା ଫୁଲି ଆସୁଛେ। ତ ଇନେ ଦେଖି ପାରୁଥିବେ, ମୁଇଁ ଟିକେ ସ୍ପାଚୁଲା ସ୍ପାଚୁଲାରେ ତାକେ ତଲ୍ ଆଡୁ ଛଡେଇ ଦଉଛେଁ, ତାକି ଆମର ପିଠା ତଲ୍ ଆଡେ ବେଶୀ ଲାଲ ନି ହେବା। ତ ଇନେ ଦେଖି ପାରୁଥିବେ, ସବୁ ପିଠାକେ ମୁଇଁ ଛଡେଇ ଦଉଛେଁ ଧୀରେ ଧୀରେ କରି। ଆଉ ଯେହେତୁ ଆମେ ଇନେ ଗୁଡର ବ୍ୟବହାର କରିଛୁଁ, ତ ଗୁଡ ବାଲା ପିଠା ଟିକେ ତେରେ ଦେବେ କି ଟିକେ କଲର ବହୁତ ଜଲଦି ଚେଞ୍ଜ ହେଇଯିସି। ତ ଆପଣ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ହିଁ କରିଥିବେ। ଇନେ ଦେଖି ପାରୁଥିବେ, ପିଠା ଆମର କେତେ ସୁନ୍ଦର ଫୁଲକା ଫୁଲକା ହେଇଛି। ଏବେ ଗୋଟେ ସାଇଡଟା ଭଲ ଭାବେ ସିଝି ଗଲା ପରେ ଆମେ ତାକେ ପଲଟେଇ ଦେମା। ତ ଇନେ ଦେଖି ପାରୁଥିବେ, ଟିକେ ହାଲକା କଲର ଚେଞ୍ଜ ହେଇଯାଇଛି। ଆଉ ଇ ପିଠା ଦେଖି ପାରୁଥିବେ, କେତେ ସୁନ୍ଦର ବି ଫୁଲିଛେ ଆଉ କେତେ ଜାଲିଦାର ବି ବନିଛେ। ବହୁତ ବଢିଆ ଭାବେ ବନସି ଇ ପିଠା ଆଉ ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଇନେ ଦେଖି ପାରୁଥିବେ, କଲର ବହୁତ ବଢିଆ ଆସିଗଲାନ। ଇନେ ପିଠାକେ ଛାନବାର 4ରୁ 5 ମିନିଟ ହେଇଯାଇଛି ଆଉ ତାର କଲର ଆପଣ ଦେଖି ପାରୁଥିବେ, କେତେ ସୁନ୍ଦର ଆସିଛେ। ଇନେ ଆମର ପିଠା ଭଲ ଭାବେ ଛାନି ହେଇଗଲାନ। ଏବେ ମୁଇଁ ତାକେ ଗୋଟେ ଗୋଟେ କରି ବାହାର କରିଦେବି। ଆଉ ଦେଖି ପାରୁଥିବେ, ପିଠା ଆମର କେତେ ବଢିଆ ହେଇଛି। ତ ଯାହା ବି ଏକ୍ସଟ୍ରା ତେଲ ଥିବା, ତାକେ ଆପଣ ଗୋଟେ ଜାଲିରେ ହଉ ୟା ତ ଗୋଟେ ଚାମଚରେ ଆପଣ ଭଲ ଭାବେ ଛାନି ଛାନି କରି ଆପଣ ବାହାର କରିଦେବେ। ତ ଇନେ ଦେଖି ପାରୁଥିବେ, ମୁଇଁ ସବୁ ପିଠାକେ ବାହାର କରିଦେଇଛେ। ସେମ୍ ପ୍ରୋସେସରେ ମୁଇଁ ବାକି ପିଠାକେ ବି ମୁଇଁ ଛାନି ଦେବି। ତ ଇନେ ଦେଖି ପାରୁଥିବେ, କେତେ କମ୍ ଟାଇମରେ ଆମର ଇ ପିଠା ରେଡି ହେଇଯାଇସି। ଆପଣ ଇଟାକେ ପୂଜା ବ୍ରତରେ ବି ବନେଇ କରି ଖାଇ ପାରବେ, ସୋଜ ବି ଆପଣ ବନେଇ କରି ଖାଇ ପାରବେ। ବହୁତ ଟେଷ୍ଟି ଲାଗ୍ସି, କମ୍ ଟାଇମରେ ବନିଯିସି ଯେହେତୁ ଆପଣ ଇଟାକେ ବନେଇ କରି ଖାଇ ପାରବେ। ଆଗାଡି ଦଶହରା ଆସୁଛେ, ସମସ୍ତଙ୍କର ଘରକେ ତ ଗେଷ୍ଟ ଆସୁଥିବେ, ତ ଗେଷ୍ଟମାନଙ୍କର ଲାଗି ଆପଣ ଇ ପିଠାକେ ବନେଇ କରି ରେଡି କରି ପାରବେ। ଆଉ ଦଶହରାରେ ସମସ୍ତଙ୍କର ଘରେ ପିଠା ପଣା ବି ବହୁତ ବନାଯିସି, ତ ଆପଣ ଇ ପିଠାକେ ଗୁଟେ ଆଡ୍ କରବେ, ଦେଖବେ ବହୁତ ବଢିଆ ଲାଗବା। ଇନେ ଦେଖି ପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ରେଡି ହେଇଯାଇଛେ, ତ ମୁଇଁ ତାକେ ଛାନି କରି ବାହାର କରି ଦଉଛେ। ଆଉ ଇନେ ମୁଇଁ ସବୁ ପିଠାକେ ବନେଇ କରି ରେଡି କରି ଦେଇଛେ। ତ ଇନେ ଦେଖି ପାରୁଥିବେ, କେତେ ସୁନ୍ଦର ଦେଖା ଯାଉଛି। ଆପଣ ଇ ପିଠାକେ ମାଲପୁଆ ବି କହି ପାରବେ ଆଉ ସୁଜି ପିଠା ବି ଆପଣ କହି ପାରବେ। ଇ ଫୁଲକା ଫୁଲକା ପିଠାକେ ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ତ ଆଶା କରବି କି ଆଜିର ମୋର ରେସିପି ଆପଣକେ ଭଲ ଲାଗିଥିବା। ରେସିପି ଯଦି ଭଲ ଲାଗିଥିବା ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.